ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଖୁସିରେ ରହୁନ୍, ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ପହେଲା ନୁ ଏକା ଏଟା ମୋର୍ ରନ୍ଧା ବଢ଼ାରୁ ଷ୍ଟାର୍ଟ ହେଇଛେ ବ୍ଲଗ୍ଟା। ତ ଆଜି ମୁଇଁ ଭେଣ୍ଡି ଆଉ ଆଳୁ ଭଜା କରୁଥିଲି। ଆଉ ଇଆଡ଼େ ଏଇଟା ଦେଖୁନ୍, ପ୍ରେସରରେ ଏକା ରସୁଣ, ପିଆଜ, ତାରପରେ ଭୃସଙ୍ଗା ପତ୍ର, ପଞ୍ଚଫୁଟନ ଦେଇକିରି ଏଟା ଯାହା ବି ପରିବା ଥିଲା ସବୁ ପକେଇକିରି ଏଟା ଘାଣ୍ଟ ତରକାରୀ ଟିକେ କରିଦେମି। ଆଉ ପ୍ରେସରରେ କରବେ, ସନ୍ତଲା ବାଗିର୍ କରବେ, ବଢ଼ିଆ ଲାଗ୍ସି ପୁରା। ତ ଏନେ ଫୁଲକୁବି, ମାଖନ୍, ବାଇଗନ୍, ଯେନ୍ ଯେନ୍ ବି ପରିବା ଥିଲା ସବୁ ଟିକେ ଦେଇଛେଁ, କଞ୍ଚା ମିର୍ଚା ଟିକେ ଦେଇକିରି, ଟମାଟୋ ଆଉ ସବୁ ଦେଇଦେବେ। ଆଉ ସିଟି ମାରିଦେବେ ବେଲେ ବେଶୀ ଭଲ୍ ଲାଗ୍ସି ସାଦା କଡ଼େଇରେ କରବାର୍ ଅପେକ୍ଷା। ଆଉ ସିଝେଇକିରି କରବାର୍ ଠାନୁ ତ ଏନ୍ତା ପ୍ରେସରରେ ସିଟି ମାରିଦେବେ ବେଲେ ବେଶୀ ଭଲ୍ ଲାଗ୍ସି। ଆଉ ଭୃସଙ୍ଗା ପତର୍ ଟିକେ ଦେବେ ଏନ୍ତା ତରକାରୀରେ। ଆଉ ଦେଖୁନ୍, ତାର୍ ଉପରେ ମୁଇଁ କସୁରୀ ମେଥି ଟିକେ ଦେଇଛେଁ। ଆଉ ଇଆଡ଼େ ମୁଇଁ ଏଇଟା କରୁଥିଲି ଶାଗ। ତ ପିଆଜ ଆଉ ବଡ଼ି ଟିକେ ଦେଇକିରି କରୁଛେଁ ରାଜଖଡ଼ା ଶାଗ। ଆଉ ଖରା ମାସେ ଏନ୍ତାଟା ହିଁ ଟିକେ ଭଲ୍ ଲାଗ୍ସି ଶାଗ। ତାର୍ ପରେ କେନ୍ ଭେଣ୍ଡି ଭଜା ହେଲା, ଆଉ ଅଲଗାଟା ମାନେ ତ ଟିକେ ମସଲାଟା ମାନେ ହେତ୍କି ଭଲ୍ ନାଇଁ ଲାଗେ। ରାନ୍ଧୁଛୁଁ ନାଇଁ କେଁ, ଖାଉଛୁଁ, ବାକି ବେଶୀ ମଜା ପଖାଲ୍ ସାଙ୍ଗେ ଇଟା ମାନେ ହିଁ ଆଏସି। ତ ଫ୍ରେଣ୍ଡସ୍, ଇନେ ଦେଖୁନ୍, ଆଉ ଏଟା ମୁଇଁ ଆଜି ଡେକ୍ଚିଟାକେ କରୁଛେଁ। ଆଉ ଶାଗରେ ମୁଇଁ ପଛେ ଟିକେ ଲୁଣ ଦେସି, ନାଇହେଲେ ପ୍ରାୟ ଦିନ ମୋର୍ ଶାଗଟା ଲୁଣିଆ ହେଇଯାଏସି। ଆଉ ଏନେ ଦେଖୁନ୍, କଡ଼େଇରେ, ଡେକ୍ଚିରେ କରୁଛେଁ ତ ଶାଗ ପୁରା ଟିକେ ହେଇଯାଇଛେ, କେନ୍ କନେ ପୁରା ଲଟକି ଯାଇଛେ। ଆଉ ଗୁଟେ ଗୁଟେ ଶାଗ ଭଲ୍ ଲାଗ୍ସି, ଗୁଟେ ଗୁଟେ କାଣା ହେଇସି ଯେ କିଏ ଜାନେ, ବିଲକୁଲ୍ ହିଁ ନାଇଁ ଭଲ୍ ଲାଗେ। ଆଉ ଗୁଟେ କାମ୍ ଦେଖୁନ୍ ମୋର୍, ମୁଇଁ ଏଟା ଘିଅ ବସେଇଥିଲି, ଗାଈ ଘିଅ। ବାକି ଦିନ ଠିକ୍ ହେସି, ବାକି ଆଜି ଆଉ ଟିକେ ହଉ ବଲୁନ୍ ବଲୁନ୍ ପୁରା ଘିଅ ଲାଲ୍ ହେଇଯାଇଛେ। ତ ସେଟା ମୁଇଁ ଫେସବୁକ୍ରେ ଦେଇଥିଲି ଆଉ ପଚରେଇଥିଲି ଇଟା କାଣା ବୋଲିକିରି। ତ କିଏ ମହୁ ବୋଲିଥିଲେ, କିଏ ଗୁଡ଼ ବୋଲିଥିଲେ। ପ୍ରକୃତରେ ହେନ୍ତା ଦିଶୁଛେ, ଜଣେ ଜଣେ ଲାଲି ଚା ବି ବୋଲିଥିଲେ, ଆଉ ହେନ୍ତା ଦିଶୁଛେ ବି ଏକା। କେହି ନାଇଁ କହିପାରେ ଯେ ଇଟା ଗାଈ ଘିଅ ବୋଲିକିରି। ଲାଲି ଚାହା, ଗୁଡ଼ ଆର୍ ମହୁ ସତେ ହେନ୍ତା ଏକା ଦିଶୁଛେ। ତ ଗୁଟେ ଗୁଟେ ଜିନିଷ୍ ସୋର୍ ରହିଯାଏସି, ଆଉ ଏଟା ଶିକ୍ଷାଟେ ବି ଏ, ନେକ୍ସଟ ଏନ୍ତା ଭୁଲ୍ କେବେ ନାଇଁ ହୁଏ ବି। ତ ଦେଖୁନ୍, ଏଟା ଥିଲା ଘିଅ। ତ ଚାଲୁନ୍ ଆଗକେ। ଆଉ ଏଟା ସାଇ ବେଟାର ବାର୍ଥଡେ ଦିନର ଭିଡ଼ିଓ ଥିଲା। ତ ରହିଯାଉଛେ ଭିଡ଼ିଓ ମାନେ, ନାଇଁ ଦେଇ ହେବା। ତ ଏନେ ଏଇଟା ଦେଖୁନ୍, ସମସ୍ତେ ଏଇଟା ଯାଇଥିଲୁ ସେ ଟାଇମ୍ର ଭିଡ଼ିଓ। ଆମେ ବେଶୀ ନାଇଁ ବନେଇ, ତ ହେଥିର୍ ଲାଗି ଟିକେ ଟିକେ ନ ଯାହା ବନେଇଛେଁ ଦେଇଛେଁ। ତ ସମସ୍ତେ ଏନେ ଅଛୁଁ। ଏଇଟା ମୋର୍ ଖୁଡ଼ି, ଆଗରୁ ତ ଜାନିଛନ୍, ସମସ୍ତଙ୍କୁ ଚିହ୍ନିଛନ୍, ତ ତଥାପି ବି ଯେତ୍କି ମୁଇଁ ଭିଡ଼ିଓ ବନେଇଛେଁ ସବୁ ଟିକେ ଟିକେ ଦେଇ ଦେଇଛେଁ। ଆଉ ଇଆଡ଼େ ଏଇଟା କାକା ବସିଥିଲେ। ଆଉ ଏନେ ଏଇଟା ଦେଖୁନ୍, ଦୁଇ ମା ପୁଅର୍ ଗେଲ ଲାଡ଼ ଟିକେ ବହୁତ ଭଲ୍ ଲାଗ୍ସି। ଆଉ ଏନେ ଆମର୍ ଦୁଇ ଭଉଣୀଟା ଏଇଟା, ଆମର୍ ରିକି ଆସି ନାଇଁ ପାରଲା। ଆଉ ବହୁତ କମ୍ ହଉଛେ ଆମେ ତିନି ଭଉଣୀ ଭେଟ୍ ପଡ଼ବାରଟା। ଆଉ ଏଇଟା ଖାନା ପିନା ଷ୍ଟାର୍ଟ ହେଇଯାଇଥିଲାନ କେକ୍ କାଟି ସାରିଲା ପରେ। ତ ଏଇଟା ବାପାର୍ ପ୍ଲେଟ୍ରୁ ଏକା, ମୋର୍ ବାପାଙ୍କର୍ ପ୍ଲେଟ୍ରୁ ଏକା ମୁଇଁ ଟିକେ ଭିଡ଼ିଓ କରିଥିଲି। ଆଉ ଏଇଟା କେକ୍ କାଟଲା ବେଲର୍ ଭିଡ଼ିଓଟା। ଆଉ ଇଆଡ଼୍ ସିଆଡ଼୍ ହେଇଯାଇଛେ ଟିକେ ଟିକେ, ପୁରୁଣା ହେଇଯିବା ବେଲେ ଟିକେ ଏନ୍ତା ହେସି ନ ଏକା। ବହୁତ ଖୁସ୍ ପୁରା ବାବୁ ଏକା କେତନି କେତେ କେକ୍ କାଟଲା ବେଲକେ। ତ ଭିଡ଼ିଓ ତ ଏତ୍କି ଥିଲା, ନେକ୍ସଟ ଯାହା ବି ଫଟୋ ଥିଲା ସେଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରୁଛେଁ। ଦେଖୁନ୍, ଏଇଟା ମୋର୍ ସାନ୍ କାକା ଖୁଡ଼ି, ଆଉ ଏଇଟା ମାମୁଁ ମାଇଁ, ତାରପରେ ଏଇଟା ଦେଖୁନ୍ ବାପା ମା ସାଙ୍ଗେ। ତ ଟିଙ୍କିଡ଼ି ଥାବେ ହିଁ ନି ରହୁଥାଇ, ଟିଙ୍କୁଡ଼ୁ ବିଲକୁଲ ଇଆଡ଼୍ ସିଆଡ଼୍ ଇଆଡ଼୍ ସିଆଡ଼୍ ହଉଥିଲାନ। ଆଉ ଏଇଟା ବି ବାପା ମା, ମାନେ ମୋର୍ ବନିର୍ ଶାଶୁ ଶ୍ୱଶୁର ଏଇଟା। ଆଉ ଆଗରୁ ତ ବ୍ଲଗ୍ରେ ଦେଖିଛନ୍ ଏକା। ଆଉ ଏଇଟା ମୁଇଁ ଦୁଇ ଭାଇ ଭଉଣୀ, ମାନେ ଆମେ ତିନି ଜଣଙ୍କରଟା, ଆଉ ଦୁଇ ଜଣଙ୍କର ମଝିରେ ମୁଇଁ ଏଇଟା। ଆଉ ଏଇଟା ଭାଞ୍ଜି ଆଉ ନଣନ୍ଦ, ଆଉ ଏଇଟା ବଚ୍ଚା ପାର୍ଟିରଟା ଦେଖୁନ୍। ତ ଏଇଟା ପାଟନାଗଡ଼ରେ ସକାଳ ଟାଇମ୍ରେ ଥିଲା, ସେ ଟାଇମ୍ରେ ଫଟୋମାନେ। ଆଉ ବାକିଟା ଯେନ୍ଟା ରାତିରେ ବଲାଙ୍ଗୀରରେ ସେଲିବ୍ରେଟ୍ କରାହେଇଥିଲା, ସେ ଟାଇମ୍ର ଫଟୋ ଆଉ ଭିଡ଼ିଓ ଥିଲା। ତ ସାଇ ବେଟା ବହୁତ ଖୁସ୍ ପୁରା, ବହୁତ ଏକ୍ସାଇଟେଡ଼ ତାର୍ ବାର୍ଥଡେ ଲାଗି। ଆଉ ତାର୍ ଅସଲ ଗିଫ୍ଟ ଦରକାର ଥିଲା ତାହାକେ, ସେଥିଲାଗି ସେ ବହୁତ ଖୁସ୍ ପୁରା। ଆଉ କେତେଟା ଫଟୋ ଅଛେ, ତ ଏଇଟା ଦେଖୁନ୍ ନାନୀ ସାଙ୍ଗେ। ଆଉ ଏଇଟା ତାର୍ କେକ୍ କାଟଲା ବେଲର୍ ଫଟୋଟେ। ତ ଏସବୁ ବହୁତ ବଢ଼ିଆ ଲାଗ୍ସି, ସୁଇଟ୍ ମେମୋରି ମାନେ ଲାଇଫ୍ର। ଏଇଟା କାକା ଖୁଡ଼ି, ତାରପରେ ଏଇଟା ଦେଖୁନ୍, ଦୁଇ ମାମା ଆଉ ଇନେ ଭାଇ, ମୋର୍ ଲିଟୁ ଭାଇ, ଆଉ ମୁଇଁ, ଆଉ ପୂଜା ବନି, ଆଉ ସୁବ୍ରତ ଭାଇ କରି। ତ ଯାହା ବି ଫଟୋ, ଇଟା ସତ୍ କହେବାର୍ ଲାଗି ଗଲେ ବହୁତ ବଢ଼ିଆ ଲାଗ୍ସି, ମେମୋରି ମାନେ ଲାଇଫ୍‌ର ରହିଯାଏସି। ଆଉ ହେଥିର୍ଲାଗି ମତେ ବେଶୀ ଭଲ୍ ଲାଗ୍ସି ସେୟାର କରବାର୍ ଲାଗି। ତ ଏଇଟା ଭଞ୍ଜା, ଆଉ ଏନ୍ତା ସମସ୍ତଙ୍କର୍ ସାଙ୍ଗେ ଏଇଟା ଫଟୋ ମାନେ ଉଠା ହେଇଥିଲା, ଯେନ୍ଟା କି ମୋର୍ ପାଖେ ଥିଲା, ସେଟା ମୁଇଁ ସେୟାର କରିଛେଁ। ବେଶୀ ଭିଡ଼ିଓ ତ ନାଇଁ ବନା ହେଇ। ତ ଏଇଟା ପୂଜା ବନିର ସାଙ୍ଗ ବନି ଏ, କାକାର ଝିଅ। ଆଉ ଆଗରୁ ଦେଖିଥିବେ ମୋର୍ ବ୍ଲଗ୍‌ରେ, ସମସ୍ତଙ୍କୁ ତ ନାଇଁ, ବାକି ପ୍ରାୟ ଜଣଙ୍କୁ ଦେଖିଥିବେ। ତ ଫ୍ରେଣ୍ଡସ୍, ଏତ୍କି ଥିଲା। ଆଉ ଏଇଟା ସାଇ ବେଟାର ବର୍ଥଡେ ବ୍ଲଗ୍। ତ ଫ୍ରେଣ୍ଡସ୍, ଏଇଟା କାକା ଖୁଡ଼ି। ଆଉ ଭଲ୍ ଲାଗଲା ଯଦି ଲାଇକ୍ କରବେ, କମେଣ୍ଟ କରବେ, ଆଉ ଯେନ୍ମାନେ ନୂଆ ଅଛନ୍ ମୋର୍ ଚ୍ୟାନେଲ୍‌ରେ, ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଯଦି ଭଲ୍ ଲାଗିଛେ କମେଣ୍ଟ କରବେ, କମେଣ୍ଟ ପଢ଼ଲେ ନିଜକେ ବି ଟିକେ ଭଲ୍ ଲାଗ୍ସି। ରହିଲି ଫ୍ରେଣ୍ଡସ୍, ବାଏ।